ନମସ୍କାର, ଜୟ ମା ସମଲେଇ, ଜୟ ଶ୍ରୀ ରାମ। ମୁଇଁ ରୀନା ଯାଦବ ସ୍ୱାଗତ କରୁଛେଁ ଆପଣମାନକେ ଫେର୍ ଗୁଟେ ଭିଡିଓକେ। ଇ ଭିଡିଓ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍ କରବେ, ସେୟାର କରବେ। ଯେନ୍ ମାନେ ନୂଆ ଅଛନ୍ ବୋଲେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ଟିକେ କରିଦେବେ, ନାଇଁ ଭୁଲବେ। ଆଉ ଆଜକା ମୁଇଁ ଆପଣମାନକୁ ଭିଡିଓ ଗୁଟେ ସେୟାର କରମି, ଆଉ ସେଟା ହଉଛେ ଚୈତ ମାସର ଯାତ୍ରାର ଭିଡିଓ, ଆମର୍ ପାଟଣାଗଡ଼ର ଯାତ୍ରା। ତ ଆସୁନ୍, ମୁଇଁ ସେହି ଭିଡିଓ ହିଁ ଆପଣମାନଙ୍କର ସାଙ୍ଗେ ସେୟାର କରମି। ଆପଣମାନେ ଭିଡିଓ ଦେଖିବେ, ଦେଖବାର୍କେ ନାଇଁ ଭୁଲବେ ସାଙ୍ଗମାନେ। ଆଉ ଜାଣା ଜାଣା ବି ହେବା, ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି। ଆଉ ଭଲ୍ ଭଲ୍ ଭିଡିଓ ମାନେ ଆସ୍ବା, ଆପଣମାନେ ଦେଖିବେ। ଆସୁନ୍ ଫିର୍ ଦେଖମା।